ତ ଦେଖ, ଜାନମା କି PM କିଷାନ ଯେନ୍ଟା କି 20 ନମ୍ବର କିସ୍ତିଟା ବର୍ତ୍ତମାନ ଆସିଛେ। ତ ବ୍ୟାଙ୍କରେ ଯେନ୍ଟା କି ପେଣ୍ଡିଂ ଅଛେ, କେବେ ଆସ୍ବା? ତ ଦେଖନ୍, ସେଥିର୍ ଆଗରୁ ଆପଣକେ କିଛି କେତେଟା ଆପଣକେ ଠିକ୍ କରବାକେ ପଡ଼ବା, ଯେନ୍ଟା କି ଆପଣମାନଙ୍କର ଆକାଉଣ୍ଟ। ତ ଦେଖ, ତାହେଲେ ପଇସାଟା ପାଇବେ, ନାଇଁ ହେଲେ ଆପଣମାନେ ପଇସାଟା ନାଇଁ ପାନ୍। ତ ଦେଖନ୍, ଆପଣକେ କାଣା କରବା ପଡ଼ବା, କେନ୍ତି କରବା ପଡ଼ବା, ମୁଇଁ ଆପଣକେ ଭିଡ଼ିଓ ମାଧ୍ୟମରେ ପୁରା ଫୁଲ୍ ଷ୍ଟେପ୍ ବାଇ ଷ୍ଟେପ୍ ବତାବି। ଆପଣମାନେ ଦେଖନ୍ ଭିଡ଼ିଓକେ ଲାଷ୍ଟ ଯାଏଁ। ଆର୍ ଭିଡ଼ିଓକେ ସ୍କିପ୍ କରି କରି ଦେଖୁଛନ୍ ବୋଇଲେ ଆପଣମାନେ ଟୋଟାଲି ନାଇଁ ଜାନିପାରନ୍ କି କେନ୍ତା ବୋଇଲେ। ଦେଖନ୍, ଯେନ୍ଟା କି ଆମରଟା 20 ନମ୍ବର କିସ୍ତି ଇନଷ୍ଟଲମେଣ୍ଟଟା ଯେନ୍ଟା କି ଆସି ସାରିଛେ, ଆପଣମାନେ ଦେଖି ବି ଥିବେ ଭିଡ଼ିଓ ମାନେ। ଆସି ସାରିକରି କାଣା ହେଇଛେ, ବ୍ୟାଙ୍କରେ ପେଣ୍ଡିଂ ଅଛେ, ଯେନ୍ଟା କି ମୁଇଁ ଆପଣକେ ଦେଖେଇ ଦଉଛେ କେନ୍ତା ଅଛେ। ତ ଧ୍ୟାନ ସେ ଦେଖନ୍, ଯେନ୍ଟା କି ଆମରଟା ଏଇଟା କାଣା ପେମେଣ୍ଟ ଷ୍ଟାଟସ୍ ପେଣ୍ଡିଂ ଯେନ୍ଟା ଅଛେ, କେତେ ତାରିଖ ହେଇଥିଲା? 18 ଜୁନ୍ରେ ମଧ୍ୟ ହେଇଥିଲା। ତ ଆପଣକେ ଏଇଟାର୍ ଲାଗି ଆପଣକେ କାଣା କରବାକେ ପଡ଼ବା? ଆପଣକେ ଯେନ୍ଟା କି KYCଟା କରବାକେ ପଡ଼ବା। କାଣା କରବାକେ ପଡ଼ବା? KYC କରବାକେ ପଡ଼ବା। ତ ଦେଖନ୍, ଯଦି ବି ଆପଣଙ୍କର KYC ନାଇଁ କରବା, ତାହେଲେ KYCଟା କରବାକେ ପଡ଼ବା। ତ ଦେଖ, ଏଇଟା ଯେନ୍ଟା କି ଆପଣକେ ମୁଇଁ ଦେଖେଇ ଦଉଛେଁ, ଏଇଟା ଯେନ୍ 20 ନମ୍ବର କିସ୍ତିଟା କେବେ ଆସ୍ବା? ଆପଣକେ ଯଦି ବି ଜୁନ୍ ଲାଷ୍ଟରେ ନାଇଁ ଆସେ, ତାହେଲେ ଆପଣକେ ଜୁଲାଇ ଫାର୍ଷ୍ଟରେ ମଧ୍ୟ ଆସିଯିବା 20 ନମ୍ବର କିସ୍ତିଟା। ତ ଦେଖ, ଇନେ ଦେଖମା ବୋଇଲେ ଆପଣକେ ଦେଖିପାରୁଥିବେ, ଏଇଟା ଯେନ୍ଟା କି ଜୁନ୍ 20ରେ ଆସବାର ଥିଲା, ବର୍ତ୍ତମାନ 18 ତାରିଖ ଆସିଯାଇଛେ ଆରୁ ପେଣ୍ଡିଂ ରହିଛେ 20 ନମ୍ବର କିସ୍ତିଟା। ତ ଦେଖିପାରୁଥିବେ, ତ କେତେ ଲୋକକେ ରିସିଭ୍ ହେଇଛେ, ଇନେ ଦେଖିପାରୁଥିବେ, ଯେନ୍ଟା କି 8.9 କରୋଡ଼ ବେନିଫିସିଆରୀ ରିସିଭ୍ଡ। ତ ଦେଖିପାରୁଥିବେ, ତ ଇନେ ଆପଣକେ ଦେଖିପାରୁଥିବେ, ଯେନ୍ଟା କି କହିଛେ କି ଆପଣକେ KYCଟା କରବାକେ ପଡ଼ବା। ତ ଇନେ ମୁଇଁ ଆପଣକେ ଦେଖେଇ ଦଉଛେଁ ଗୁଟେ ଗୁଟେ କରି। ଇନେ ଦେଖିପାରୁଥିବେ, ଯେନ୍ଟା କି bank details, bank account number, IFSC code, Aadhaar link, ଦେଖିପାରୁଥିବେ, and registration in the farmer registration। ତ ଦେଖିପାରୁଥିବେ, ଇନେ ଯେନ୍ଟା କି ଆପଣକେ କାଣା କରବାକେ ପଡ଼ବା, 20 ନମ୍ବର କିସ୍ତି ଲାଗି ଆପଣକେ KYCଟା କରବାକେ ପଡ଼ବା। ତ ଦେଖ, ଇନେ ମଧ୍ୟ ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, last work of June or early July 2025। ତ ଦେଖିପାରୁଥିବେ, ଆପଣଙ୍କର ଯେନ୍ 20 ନମ୍ବର କିସ୍ତି ଇନଷ୍ଟଲମେଣ୍ଟଟା ହଉଛେ, ଜୁନ୍ ମାସେ ଲାଷ୍ଟ ନାଇଁ ହେଲେ ଜୁଲାଇ ମାସ ଫାର୍ଷ୍ଟରେ ଆସିଯିବା। ତ ଦେଖନ୍, ଆପଣଙ୍କର PM କିଷାନ ଯେତେବେଲେ ଲେନ୍ ସିଡ଼ିଂଟା ଏନ୍ତି ଥିବା ଦରକାର। ଦେଖନ୍, ଯେନ୍ଟା କି ଆପଣମାନଙ୍କର KYC ଷ୍ଟାଟସ୍ଟା ନୋ ଏନ୍ତି ନାଇଁ ଥିବା ଦରକାର। ଆପଣମାନେ KYC କରୁଛନ୍ ବୋଇଲେ ଦେଖିପାରୁଥିବେ, ଇନେ ଯେନ୍ଟା କି ଆପଣକେ ଇନେ ଯେନ୍ଟା ଗ୍ରୀନ୍ ଟିକ୍ ଅଛେ, ଇନେ ଗ୍ରୀନ୍ ଟିକ୍ ଅଛେ, ଇନେ ଦେଖିପାରୁଥିବେ, ଇନେ ଯେନ୍ଟା କି ନୋରେ ଅଛେ। ମୁଇଁ ଆପଣକେ ଆର୍ ଗୁଟେ ଦେଖଉଛେଁ, ଯେନ୍ଟା କି ଏନ୍ତି ଥିବା। ତ ଯେତେବେଲେ ଏଲିଜିବିଲିଟି ଷ୍ଟାଟସ୍ ଚେକ୍ କରୁଛନ୍ ବୋଇଲେ ଦେଖିପାରୁଥିବେ, ଆପଣଙ୍କର ସବୁ ଏନ୍ତା ଥିବା ଦରକାର। କେନ୍ତା ଥିବା ଦରକାର? ଲେନ୍ ସିଡ଼ିଂ ୟେସ୍ ଥିବା ଦରକାର। ତ ଆଧାର bank account seeding status Yes ଥିବା ଦରକାର। ତାପରେ ଗଲା ଆପଣଙ୍କର ଯେନ୍ଟା କି KYC status Yes ଥିବା ଦରକାର। ତ ଏଇ ଭଳିଆ ଅଛେ ବୋଇଲେ ଆପଣଙ୍କର ଆକାଉଣ୍ଟରେ ପଇସାଟା ଆସିଯିବା। ଆର୍ ଯେନ୍ମାନେ ବି ଯଦି ନାଇଁ କରବା, ତାହେଲେ ଯାଇକରି ଶୀଘ୍ର କରିନେବେ ବୋଇଲେ ଆପଣକେ ପଇସାଟା 20 ନମ୍ବର କିସ୍ତି ଯେନ୍ଟା କି ଆସିଯିବା। ତ ବହୁତ ସାରା ଲୋକ୍ ନାଇଁ ବି ଜାନବା କି ଆର୍ କରୁଛନ୍, କମେଣ୍ଟ ବି କରୁଛନ୍, ମତେ ନାଇଁ ଆସବା, ମତେ ନାଇଁ ଆସବା। ତ ଆପଣମାନେ ଯଦି ନାଇଁ ଆସୁଛେ ପଇସା, ଆଗରୁ ପାଉଥିଲେ, ତାହେଲେ ଯାଇକରି ଆପଣମାନେ KYCଟା କରିନିଅ। ତ ଦେଖ, କାଣା ହଉଥିସି ଆପଣକେ, ଏଇଟା ଯେନ୍ଟା କି ଆସୁଥିସି, ବର୍ତ୍ତମାନ କାର୍ କାର୍ ଲିଷ୍ଟ ବି ମଧ୍ୟ କଟି ଯାଉଥିସି। ତ ଦେଖୁନ୍, ଯେନ୍ଟା କି କେତେ ଲୋକ୍ 19 ନମ୍ବର କିସ୍ତି ପାଇଥିବେ, କେତେ ଲୋକ୍ 18 ନମ୍ବର କିସ୍ତି ନାଇଁ ପାଇଥିବେ, ଏନ୍ତା ହେଇଯାଇସି। ତ ଆପଣମାନେ ଯାଇକରି ଶୀଘ୍ର KYCଟା ମଧ୍ୟ କରିନିଅ। KYCଟା କେନେ କରବେ ବୋଇଲେ, ଦେଖୁନ୍, ଆପଣମାନେ CSC centre, ଯେନ୍ କୌଣସି CSC ସେଣ୍ଟର ଯିବେ ଆରୁ ଆପଣମାନେ କରିନେବେ। ତ ଦେଖ, ଇଟା ଯେନ୍ଟା କି ଆପଣମାନେ କେନ୍ତା କରି ଚେକ୍ କରିପାରବେ, ଯେନ୍ମାନେ ଏଲିଜିବିଲିଟି ଷ୍ଟାଟସ୍ ଚେକ୍ କରବା ଲାଗି ବି ଚାହୁଁଛନ୍ ବୋଇଲେ କେନ୍ତା କରି ଚେକ୍ କରିପାରବେ ଆର୍ ଜାନିପାରବେ, ମୁଇଁ ଆପଣକେ ବତଉଛେଁ ଏଇ ଭିଡ଼ିଓ ମାଧ୍ୟମରେ। ଚାଲ। ତ ପହେଲା ତ ଆପଣକେ ଗୁଗଲ୍ କ୍ରୋମ୍ ଓପନ୍ କରିନେବେ। ଓପନ୍ କରିନେଲା ପରେ ଦେଖିପାରୁଥିବେ, PM କିଷାନ ସର୍ଚ୍ଚ କରବେ ବୋଇଲେ ବି ଆସିଯିବା, ନାଇଁ ହେଲେ pmkisan.gov.in ଏତ୍କି ଲେଖିକରି ଆପଣକେ ସର୍ଚ୍ଚ କରୁଛନ୍ ବୋଇଲେ ବି ଇ ୱେବସାଇଟ୍ଟା ଆପଣଙ୍କର ପାଖେ ଖୋଲିକରି ଆସିଯିବା। ତ କାଣା କରବେ, ଆପଣମାନେ ଏନେ କ୍ଲିକ୍ କରବେ, ସିଧା ଚାଲିଯିବେ ଇ ୱେବସାଇଟ୍କେ। ତ ଦେଖିପାରୁଥିବେ, ଏନ୍ତା ଇଣ୍ଟରଫେସ୍ ଆପଣକେ ଦେଖବା ଲାଗି ମିଲବା। ଆପଣ କାଣା କରବେ ଇନେ? ତ ଦେଖ, ଇନେ ଯେନ୍ଟା କି ଆପଣ ଦେଖିପାରୁଥିବେ, ଇନେ ଗୁଟେ KYCଟା ଅଛେ। ତ ଆପଣମାନେ ଇନେ KYC click କରବେ ବୋଇଲେ ବି ଆପଣଙ୍କର ଆଧାର ନମ୍ବର ଇନେ ଦେଇକରି ଆପଣମାନେ ଜାନିପାରବେ କି ଆପଣଙ୍କର KYC ହେଇଛେ କି ନାଇଁ ଆପଣମାନେ। ତ ଦେଖ, ଯେନ୍ଟା କି ଆପଣମାନେ PM କିଷାନ ଯେତେବେଲେ ରେଜିଷ୍ଟ୍ରେସନ୍ କରିଥିଲେ, ସେତେବେଲେ ଯେନ୍ଟା କି ଆଧାର ନମ୍ବର ଦେଇଥିଲେ, ସେ ଆଧାର ନମ୍ବର ଦେବେ। ଆର୍ ଗୁଟେ କଥା କହିଦଉଛେ କି ଆଧାର କାର୍ଡ଼ରେ ଆପଣଙ୍କର ମୋବାଇଲ ନମ୍ବର ରେଜିଷ୍ଟର ଥିବା ଦରକାର। ତ ଆପଣମାନେ ଏତ୍କି ବୁଝିଲେ। ତ ଆପଣଙ୍କର KYC ହେଇଛେ କି ନାଇଁ ଆପଣମାନେ ଚେକ୍ କରବା ଲାଗି ହେଲେ ଆପଣମାନେ ଇନେ ଆପଣଙ୍କର ଆଧାର ନମ୍ବର ଦେବେ। ଆଧାର ନମ୍ବର ଦେଲା ପରେ ଇନେ ସର୍ଚ୍ଚରେ କ୍ଲିକ୍ ମଧ୍ୟ କରିଦେବେ।